ନମସ୍କାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ରାମ ରିଭ୍ୟୁସ୍ ବ୍ଲଗ୍ସରେ ଆପଣଙ୍କୁ ଫେର୍ ଗୁଟେ ନୂଆ ଭିଡ଼ିଓରେ ସ୍ୱାଗତ। ଆଉ ଆପଣମାନେ ଦେଖିପାରୁଥିବେ, ସେକେଣ୍ଡ ହ୍ୟାଣ୍ଡ ବୋଲେରୋ 9 ସିଟର ଆପଣମାନଙ୍କର ଲାଗି ନେଇ ଆସିଛୁଁ, ଯେନ୍ଟାକି OD03, ଯେନ୍ଟାକି ବଲାଙ୍ଗୀର ରେଜିଷ୍ଟ୍ରେସନ ଗାଡ଼ି। ଆଉ ଚାଲୁନ୍, ଇ ଗାଡ଼ିର ଡିଟେଲରେ ଜାନମା ସବୁ କିଛି, କେତେ ରେଟ୍ ପଡୁଛେ ଆଉ ଡକୁମେଣ୍ଟ କାଣା ରହୁଛେ, ସବୁ କିଛି ଡିଟେଲରେ ଜାନମା। ଦେଖିପାରୁଥିବେ। ତ ଇ ଆପଣଙ୍କୁ ମୁଇଁ ଆଜି ଦେଖାମି ଯେନ୍ଟାକି 9 ସିଟର ବୋଲେରୋ ଆଉ ମସ୍ତ କଣ୍ଡିସନର ବୋଲେରୋଟେ। ଆପଣମାନେ ମାର୍କେଟରେ କାହିଁ ନାଇଁ ପାଉନ୍, ଡାଇରେକ୍ଟ କେନ୍ ସୋରୁମକେ ଯିବାର୍ ନାଇଁ ପଡ଼େ, ଯେନ୍ଟାକି ଡାଇରେକ୍ଟ ମାଲିକ ଠାନୁ ଆପଣ ପରଚେସ୍ କରିପାରବେ, ଯେନ୍ଟାକି ବୋଲେରୋ 9 ସିଟରରେ। ଆଉ ଚାଲୁନ୍, ଇ ଗାଡ଼ିର ଡିଟେଲରେ ଜାନମା, କେତେ ପ୍ରାଇସ୍ ପଡୁଛେ ଆଉ କେନ୍ ଇୟରର ଗାଡ଼ି ଆଉ ଇନ୍ସୁରାନ୍ସ କାଣା ଅଛେ, ଫିଟନେସ୍ କାଣା ଅଛେ, ସବୁ କିଛି ଡକୁମେଣ୍ଟ କାଣା ଅଛେ, ସବୁ କିଛି ଜାନମା ଆରୁ ପ୍ରାଇସ୍ ବିଷୟରେ ବି ଜାନମା। ଆଉ ଯେନ୍ ଭାଇମାନେ ବି ଆମର ଚ୍ୟାନେଲ୍ ତେ ନୂଆ ଥିବେ, ପ୍ଲିଜ୍ ଆମର ଚ୍ୟାନେଲ୍କେ ଲାଇକ୍ ଆଣ୍ଡ ସବସ୍କ୍ରାଇବ୍ କରବେ ଆଉ ଏନ୍ତା ନୂଆ ଭିଡ଼ିଓ ଦେଖବାର୍ ଲାଗି। ତ ଚାଲୁନ୍, ଭିଡ଼ିଓ ଷ୍ଟାର୍ଟ କର୍ମା। ଦେଖିପାରୁଥିବେ, ହ୍ୱାଇଟ୍ କଲର୍ରେ ଭାଇ ଆପଣଙ୍କୁ ଯେନ୍ଟାକି 9 ସିଟର ବୋଲେରୋ ବହୁତ ଡିମାଣ୍ଡ ରହୁଛେ। ଏବେ ବିହା ସିଜନ୍ ଲାଗି ଆପଣଙ୍କୁ ବହୁତ ଡିମାଣ୍ଡିଂ ରହୁଛେ, ଯେନ୍ଟାକି ସେକେଣ୍ଡ ହ୍ୟାଣ୍ଡ ବୋଲେରୋ ଭାଇ ଆପଣଙ୍କୁ ପୁରା ଦମଦାର କଣ୍ଡିସନରେ। ତ ଚାଲୁନ୍ ଜାନମା ଏ 9 ସିଟର ବୋଲେରୋ ବିଷୟରେ। 9 ସିଟର ବୋଲେରୋ ଆଉ ହ୍ୱାଇଟ୍ କଲର୍ରେ ଆପଣଙ୍କୁ ଦେଖିଯିବା ପାଇବେ OD03, ଯେନ୍ଟାକି ବଲାଙ୍ଗୀର ରେଜିଷ୍ଟ୍ରେସନ ଭାଇ। ଦେଖିପାରୁଥିବେ, ନମ୍ବର ପ୍ଲେଟ୍ ଦେଖିପାରୁଥିବେ। ଆଉ ଟୋଟାଲ ଦେଖୁନ୍, ଫାଷ୍ଟ କଣ୍ଡିସନ ଦେଖିଦଉନ୍ ଆଉ ଗାଡ଼ିର ପ୍ରାଇସ୍ ବିଷୟରେ ବି ଜାନମା। ଆଉ ଦେଖିପାରୁଥିବେ, କଣ୍ଡିସନ ନିଟ୍ ଆଣ୍ଡ କ୍ଲିନ୍ ପୁରା ଅଲ୍ ଟୋଟାଲ। ଆପଣଙ୍କୁ ଏଣ୍ଟିରିୟର ନୁ ଆରମ୍ଭ କରିକିରି ଟାୟାର ଆପଣ ଦେଖିପାରୁଥିବେ, ଟାୟାର ପୁରା ଚାରଟା ଟାୟାର ଆପଣଙ୍କୁ ପୁରା ବ୍ରାଣ୍ଡ ନ୍ୟୁ ପଡ଼ିଯିବା ଭାଇ, ଯେନ୍ଟାକି ଆପଣ ମାଲିକ ଠାନୁ ଡାଇରେକ୍ଟ ପରଚେସ୍ କରିପାରବେ। ଦେଖିପାରୁଥିବେ, ଭିତର ଏଣ୍ଟିରିୟର ଦେଖିପାରୁଥିବେ କେନ୍ତା ନିଟ୍ ଆଣ୍ଡ କ୍ଲିନ୍ ଅଛେ ପୁରା ଟୋଟାଲ। ଏସି ଫେସି ସବୁ ପୁରା ଏସି ନିଟ୍ ଆଣ୍ଡ କ୍ଲିନ୍ ଅଛେ। ଦେଖିପାରୁଥିବେ, ଟୋଟାଲ ଆପଣ ନିଜେ ଦେଖିପାରୁଥିବେ ସିଟ୍ କେନ୍ତା କଭରିଂ କରାହେଇଛେ ଆଉ କେନ୍ତା କଣ୍ଡିସନ ଅଛେ ଆପଣ ଦେଖିପାରୁଥିବେ। ଆପଣ ନିଜେ ଜାନିପାରବେ ଏଟା ଗୁଟେ ସେକେଣ୍ଡ ହ୍ୟାଣ୍ଡ ବୋଲେରୋ ଭାଇ, ପୁରା ନୂଆ କଣ୍ଡିସନରେ। ଆପଣ ଏଥିରେ କିଛି ଖର୍ଚ୍ଚା କରବାର୍ ନି ପଡ଼େ, ଆପଣ ଆସିକିରି ନିଜେ ଟେଷ୍ଟ ଡ୍ରାଇଭ୍ ବି କରିପାରବେ। ଦେଖିପାରୁଥିବେ, ବ୍ୟାକ୍ ସାଇଡ୍ ଆଡ଼ୁ ଦେଖିଦେମି, ଯେନ୍ଟାକି ଆପଣ ଷ୍ଟେପନି ଟାୟାର ନିଜେ ଦେଖିଦଉନ୍, ଷ୍ଟେପନି ଟାୟାର କେନ୍ତା ଅଛେ ଦେଖିପାରୁଥିବେ ଆଉ କେନ୍ତା କଣ୍ଡିସନ ବ୍ୟାକ୍ ସାଇଡ୍ ଆଉ ଦେଖିପାରୁଥିବେ। ଆପଣଙ୍କୁ କେନ୍ ଜାଗାରେ ବି ତାର୍ ମାନେ ଏନ୍ତା ଆକ୍ସିଡେଣ୍ଟାଲ, ତାର୍ ମାନେ ଆକ୍ସିଡେଣ୍ଟ ହେଇଛେ ଗାଡ଼ି ବୋଲି କି ଏନ୍ତା କାଣା ହେଇଛେ ବୋଲି କିଛିଟା ଡାଉଟ୍ କରବାର୍ ନିନ। ଆପଣ ନିଜେ ଆସିକିରି ଗାଡ଼ିକେ ଚେକଅପ୍ କରିକିରି ଆପଣ ଗାଡ଼ିକେ ପରଚେସ୍ କରିପାରବେ। ଦେଖିପାରୁଥିବେ, ଇ ସାଇଡ୍ ଆରୁ ଲୁକ୍ସ ଏନ୍ତା ଅଛେ। ଆଉ ଆକାଡ଼ୁ ବି ଆପଣଙ୍କୁ ଦେଖାମି, ଆପଣ ଚାରିଆଡ଼ୁ ଦେଖିଦେବେ ଗାଡ଼ି କେନ୍ତା କଣ୍ଡିସନ ଅଛେ, ଆପଣ ନିଜେ ଦେଖିଦେବେ। ଆଉ ଅଧିକା କିଛି ଜାନବାର୍ ଲାଗି ବେଲେ ସ୍କ୍ରିନ୍ରେ ଫ୍ଲାସ୍ ହଉଥିବା ନମ୍ବର ଥି ଆପଣ ଡାଇରେକ୍ଟ କଣ୍ଟାକ୍ଟ ବି କରିପାରବେ। ଦେଖିପାରୁଥିବେ, ଦେଖୁନ୍ କେନ୍ତା ନିଟ୍ ଆଣ୍ଡ କ୍ଲିନ୍ ଅଛେ। 9 ସିଟର ବୋଲେରୋ ଭାଇ ଡିମାଣ୍ଡିଂ, ଏବେ ଡିମାଣ୍ଡିଂ ରହୁଛେ ବୋଲେରୋର, 9 ସିଟର ବୋଲେରୋ ଡିମାଣ୍ଡିଂ ରହୁଛେ। ଦେଖିପାରୁଥିବେ, ଇ ସାଇଡ୍ ଆଡ଼ୁ ଏନ୍ତା ଅଛେ। ଦେଖିପାରୁଥିବେ, ଚାରଟା ଟାୟାର ଆପଣଙ୍କୁ ପୁରା ବ୍ରାଣ୍ଡ ନ୍ୟୁ ପଡ଼ିଯିବା। ଆଉ ଭିତର ଏଣ୍ଟିରିୟର ଦେଖୁନ୍, ଏଣ୍ଟିରିୟର ଟୋଟାଲ କଣ୍ଡିସନ କେନ୍ତା ଅଛେ ଦେଖୁନ୍ ଭାଇ, ଟୋଟାଲ କଣ୍ଡିସନ କେନ୍ତା ଅଛେ ଦେଖୁନ୍। ଆଉ କେନ୍ ଜାଗାରେ ଏଇ ଗାଡ଼ି ଆପଣଙ୍କୁ ଦେଖବାର୍କେ ମିଲବା ଆଉ ପ୍ରାଇସ୍ କାଣା ଏ ଗାଡ଼ିର ରହୁଛେ, ସବୁ କିଛି ଡିଟେଲ ଜାନମା। ଆଉ ଦେଖୁନ୍, 21/8/2014 ମଡେଲ ଏ, ଯେନ୍ଟାକି 14 ଲାଷ୍ଟ କହେଲେ ଚଲେ, ଯେନ୍ଟାକି 8 ମନ୍ଥର, ଆଉ 2015 କହେଲେ ବି ଚଲେ, 4 ମାସ କମ୍ ତାର୍ ମାନେ। ତ କେତେ କିଲୋମିଟର ଚଲିଛେ ଗାଡ଼ିକେ ଅନ୍ କରିକି ଦେଖମା, ଆଉ ଆପଣ ନିଜେ ଆସିକରି ଟେଷ୍ଟ ଡ୍ରାଇଭ୍ ବି କରିପାରବେ, ମେକାନିକ୍ ଆନିକରି ନିଜେ ଆପଣ ପୁରା ଟୋଟାଲ ଟେଷ୍ଟ ଡ୍ରାଇଭ୍ ବି କରିପାରବେ, ଟୋଟାଲ ଚେକଅପ୍ ବି କରିପାରବେ। କିଛି ଏଥିରେ ଟଙ୍କାଟେ ଖର୍ଚ୍ଚା କରବାର୍ ନିନ, ଆପଣ ନିଜେ ଡାଇରେକ୍ଟ ନେଇକରି ଆପଣ ଗାଡ଼ି ଚଲେଇ ପାରବେ। ତ ଚାଲୁନ୍ ଯିମା ଆଉ ଭିତର ଦେଖମା କେତେ କିଲୋମିଟର ଚଲିଛେ, ଆଉ ଡିସପ୍ଲେକେ ପୁରା ଅନ୍ କର୍ମା ଆଉ ଟୋଟାଲ ଦେଖମା। ତ ଆପଣମାନେ ଦେଖିପାରୁଥିବେ, ଡିସପ୍ଲେରେ କିଲୋମିଟର ହେନ୍ତା ଶୋ କରୁଛେ। ଆଉ ନିଜେ ଆପଣମାନେ ଦେଖିପାରୁଥିବେ, ଯେନ୍ଟାକି ଅଧା ଲୋକ୍ କହେସନ୍ ଯେ ଆପଣ କିଲୋମିଟରର କଥା ନାଇଁ କହିଲେ, କେତେ କିଲୋମିଟର ଚଲିଛେ କାଣା ନାଇଁ କହିଲେ ବୋଲି। ଆପଣ ନିଜେ ଦେଖିପାରୁଥିବେ କିଲୋମିଟର କେତେ ଚଲିଛେ ଯେ। ଆଉ ଟୋଟାଲ ଏସି ସବୁ କିଛି ଓକେ ଅଛେ। ଆଉ ଦେଖିପାରୁଥିବେ, କଣ୍ଡିସନ ଆପଣ ନିଟ୍ ଆଣ୍ଡ କ୍ଲିନ୍ ଅଛେ, ଟୋଟାଲ ମ୍ୟାଟ୍ ଫ୍ୟାଟ୍ ପଡ଼ିକରି ଆପଣଙ୍କୁ ସବୁ କିଛି ଓକେ ଅଛେ ବୋଲେରୋର। ଯଦି ପ୍ରାଇସ୍ର ବିଷୟରେ ଯଦି କଥା ହେମା ବୋଲେ, 2014ର ମଡେଲ 9 ସିଟର ବୋଲେରୋ ଆପଣଙ୍କୁ ହ୍ୱାଇଟ୍ କଲର୍ରେ ମିଲିଯିବା, ଯେନ୍ଟାକି ଓନର୍ର ଡିମାଣ୍ଡିଂ ରହୁଛେ 5,70,000। ଆଉ 5,70,000ରେ ଆପଣ ଆସିକିରି ବସଲେ, ସାମ୍ନା ସାମ୍ନି କଥା ହେଲେ କିଛି ଗୁଟେ କମ୍ ବି ହେଇପାରବା। ଆପଣ ଆସୁନ୍, କଥା ହଉନ୍, ଟେଷ୍ଟ ଡ୍ରାଇଭ୍ କରୁନ୍। ଯଦି ଆପଣଙ୍କର ଲାଗି ଚଏସ୍ ହଉଛେ ଗାଡ଼ି, ତ ଇଥିରେ ବି ଆପଣଙ୍କୁ ରେଟ୍ରେ 5,70,000ରୁ ବି କିଛି ଡିସକାଉଣ୍ଟ ହେଇପାରବା ମାଲିକର କହେବାର୍ ହିସାବେ। ତ ରହୁଛୁଁ, ଧନ୍ୟବାଦ। ଆମର ଏନ୍ତା ନୂଆ ଭିଡ଼ିଓ ଦେଖବାର୍ ଲାଗି ଆମର ଚ୍ୟାନେଲ୍କେ ଲାଇକ୍ ଆଣ୍ଡ ସବସ୍କ୍ରାଇବ୍, ସେୟାର କରବେ ଆଉ ବେଲ୍ ଘଣ୍ଟିକେ ଦବାବାର୍ ନାଇଁ ଭୁଲବେ। ତ ରହୁଛୁଁ, ଧନ୍ୟବାଦ। ଜୟ ଜଗନ୍ନାଥ, ଜୟ ମା ସମଲେଇ।